ହାଏ, ହେଲୋ, ନମସ୍ତେ ଫ୍ରେଣ୍ଡ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଆପଣମାନେ ଭଲସେ ଥିବେ। ମୁଇଁ ବି ବହୁତ ଭଲସେ ଅଛେଁ। ଆଜି ଗୁଟେ ଛୋଟିଆ ଭିଡିଓକେ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ। ଚାଲୁନ୍, ଭିଡିଓକେ ଷ୍ଟାର୍ଟ କର୍ମା। ଦେଖୁନ୍ ଫ୍ରେଣ୍ଡ, ଇଟା ଗୁଲଗୁଲି ଖାଉଛନ୍। ଆରୁ ଆଜି ଘରେ କିଛି ନି ବନେଇ, ଆଜ୍ଞା ଇଟା ଘିନି ଆନି ଦେଇଥିଲେ ସିଙ୍ଗଡ଼ା ଆର୍ ବରା। ଆଜି ଖାଉଛନ୍ ଦୁଇ ଜଣ। ଆର୍ ମା ତମର୍ ଜର୍ ଛାଡ଼ଲା କାଁ ବୋଲି ଗୁଗୁଲ ମତେ ପଚରଉଥିଲା। କାଲି ରାତିରେ କହୁଥିନି ତ ମତେ ଜର୍ ହଉଛେ ଆରୁ ନି ଖୁଏଇ ଦେଇପାରେ ଭାତ୍ ବୋଲିକରି କହେନି ବେଲେ ତାର୍ ନିଜେ ତାର୍ ହାତେ ଖାଏଲା ତ, ହେଥିର୍ ଲାଗି ପଚରଉଛେ। ମତେ ଜର୍ ହଉଛେ, ଭଲ୍ ନି ଲାଗବାର୍ ବଏଲେ ଯେ ତାର୍ ହାତେ ଖାଏସି, ନି ହେଲେ ନି ଖାଏ। ହେଥିର୍ ଲାଗି ପଚରଉଛେ ମତେ। ଦେଖୁନ୍, ଇଟା ଖାଇ ଖୁଆ କରି ଦୁଇ ଜଣ ପଢୁଛନ୍। ମୋର୍ ଭିଡିଓ ଯଦି ଆପଣମାନଙ୍କୁ ଭଲ୍ ଲାଗ୍ସି ବେଲେ ଲାଇକ୍, ସେୟାର, କମେଣ୍ଟ ଆର୍ ସବସ୍କ୍ରାଇବ୍ କରବାକେ ନି ଭୁଲବେ। ପାଖେ ଥିବା ବେଲ୍ ଆଇକନ୍କେ ପ୍ରେସ୍ କରିଦେବେ, ତାହେଲେ ଯେ ମୁଇଁ ଯେକୌଣସି ଭିଡିଓ ଛାଡ଼ଲେ ଆପଣମାନଙ୍କର ପାଖକେ ପହଞ୍ଚି ପାରବା। ଦେଖୁନ୍, ଇଟା ଦୁଇ ଜଣ ପଢୁଛନ୍। ଆରୁ ଇଟା ପଢ଼ି ପୁଢ଼ା ସାଇଲେ ଆର୍ ଆଜ୍ଞା ଆନିଥିଲେ ମାଛ୍। ଆଜି ସକାଲୁ ସକାଲୁ ମାଛ ବାଲାଟେ ଆସିଥିଲା ଯେ ଇଟା ଘିନି ଆନିଥିଲେ ଯେ ଇଟା ମୁଇଁ ଧୁଇମି ବୋଲିକରି କହେନି ଯେ ଦୁଇ ଜଣ ଆସ୍ଲେ ଆର୍ ଇଟା ଅଛନ୍। ଗୁଗୁଲ ଇଟା ପାଏନ୍ ଦେମି କେଁ ମା ବୋଲୁଥିଲା, ଏ ପାଏନ୍ ଦେ ବଏନି ଯେ ଏଟା ଦେଇ ଦଉଥିଲା ଟିକେ। ମାଛ ଯଦି ଆନିଥିବ ବଏଲେ ଗୁଗୁଲ ଗୁଗୁଲିର୍ ଖୁସି କହେଲେ ନି ସରେନ। ଆରୁ ଗୁଟା ମାଛ୍ ଆନିଥିଲେ ତ ଆହୁରି ଖୁସି ହଉଥିସନ୍, ସେଟାକେ ଥୁଇ ଦେଇଥିବେ, ପାଏନ୍ ରୁକି ଦଉଥିବେ। ଆର୍ ବଞ୍ଚିଛେ ଚାବ୍ବା ବୋଲିକରି କହୁଥିସନ୍। ଏଟା କାଟିକରି ଆଜି ଆନିଥିଲେ ତାର୍ ବାପା ଯେ ଗୁଗୁଲ କାନ୍ଦୁଥିଲା କେତେଟେ ସକାଲୁ, କାଁ କରି କାଟିକରି ଆନଲ ବୋଲିକରି। ଦେଖୁନ୍ ଫ୍ରେଣ୍ଡ, ଇଠାନେ ମୁଇଁ ମାଛ୍ ମୁଛି ସବୁ ଧୁଇ ଦେଇ ସାଇନିନ। ଆପଣମାନଙ୍କୁ ଦେଖଉଛେଁ, ଦେଖୁନ୍ କେତେ ସୁନ୍ଦର୍ ହେଇଛେ ମାଛ୍। ଏନ୍ତା ବଡ଼୍ ମାଛ୍ ଆନଲେ ଏକା ଖାଏସନ୍ ଦୁଇ ଜଣ, ଆର୍ ଛୋଟ୍ ମାଛ୍ ଆନଲେ ବିଲକୁଲ୍ ନି ଖାନ୍ ଗୁଗୁଲ ଗୁଗୁଲି। ହେଥିର୍ଲାଗି ଆମେ ଛୋଟ୍ ମାଛ୍ ଆନୁନି, କେଭେ କେନ୍ତା ବାଇ ଚାନ୍ସ ଆନସୁଁ, ଆରୁ ସବୁବେଲେ ବଡ଼୍ ମାଛ୍ ଏକା ଆନସୁଁ। ଦେଖୁନ୍, ଇଟା ନୁନ୍ ଆର୍ ହଲ୍ଦି ଦେଇଦେନିନ, ଆର୍ ଏଟାକେ ଭଲ୍ କରି ମିକ୍ସ କରିଦେଇକରି ତାପରେ ଥାଲିକେ କାଢ଼ି ଦେଇକରି ତାପରେ ଖରାରେ ଟିକେ ଶୁଖେଇ ଦେଲେ କିନି ଛାନଲା ବେଲେକେ ଭଲ୍ ହେସି, ଗୁଟା ଗୁଟା ପୁରା ହେସି। ହେଥିର୍ଲାଗି ମୁଇଁ ଖରାରେ ଟିକେ ଦେଖେଇ ଦେସି, ତାପରେ ଯେ ଛାନସି। ଆର୍ କେବେ କେନ୍ତା ନି ବି ଖରାରେ ଦେଖେଁ, ଏମର୍ଜେନ୍ସି ଥିଲେ। ଦେଖୁନ୍, ଇଠାନେ ମୁଇଁ ଥାଲିକେ କାଢ଼ି ଦଉଛେଁ ସାନି ସୁନା କରି। ଦେଖୁନ୍ ଫ୍ରେଣ୍ଡ, ଇଠାନେ ମୁଇଁ ଥାଲିକେ କାଢ଼ି ଦେନିନ ମାଛ୍, ଆର୍ କେତେ ସୁନ୍ଦର୍ ଦିଶୁଛେ। ଆର୍ ଇଆଡ଼େ ଇଟା ତେଲ୍ ଗରମ୍ ହେବାର୍ ଲାଗି ରଖିଦେଇଥିନି, ଆର୍ ମାଛ୍ ବି ଖରାରେ ଟିକେ ଦେଇ ଦେଇଥିନି, ପାଏନ୍ ତାର୍ ଶୁଖି ଯାଇଥିଲାନ। ଇଟା ଫ୍ରାଏ କରୁଛେଁ ମାଛ। ଆପଣମାନେ ବି ଟିକେ ଖରାରେ ରଖିକରି ଫ୍ରାଏ କରବେ, ଦେଖବେ କେତେ ସୁନ୍ଦର୍ ହେସି ଯେ। ଦେଖୁନ୍ ଫ୍ରେଣ୍ଡ, ଇଠାନେ ମୁଇଁ ସବୁ ମାଛ୍ ଫ୍ରାଏ କରିଦେଇ ସାଇନିନ, ଆର୍ କେତେ ସୁନ୍ଦର୍ ହେଇଛେ ମାଛ। କଢ଼େଇ ଗରମ୍ ହେବାର୍ ଲାଗି ରଖିଦେଇଛେଁ, ଏଟା ମସଲା କଷବାର୍ ଲାଗି। ଦେଖୁନ୍, କେତେ ପୁରା ଗୁଟା ଗୁଟା ହେଇଛେ ଆର୍ ବହୁତ୍ ସୁନ୍ଦର୍ ସେ ଭାଜି ହେଇଛେ। ଦେଖୁନ୍, ଇଆଡ଼େ ମୁଇଁ ମସଲା ଏଇଟା କଷିଦେନିନ। ଆର୍ ମୋର୍ ମସଲା ବି ହେଇଗଲାନ। ତାପରେ ଏଇଠାନେ ମୁଇଁ ଦେଇଦେମି ଏଛେନ୍ ଗରମ୍ ପାଏନ୍। ଗରମ୍ ପାଏନ୍ ଦେଲେ ଟେଷ୍ଟ ଭଲ୍ ଲାଗ୍ସି, ହେଥିର୍ଲାଗି ମୁଇଁ ଗରମ୍ ପାଏନ୍ ଏକା ଦେସି ସବୁ ତରକାରୀରେ। ଦେଖୁନ୍, ଏଠାନେ ମୁଇଁ ଦେଇଦେନି ଗରମ୍ ପାଏନ୍। ଆର୍ ଏଟାକେ ଢାକିକରି ଛାଡ଼ିଦେମା ଏଛେନ୍ ଫୁଟବାର୍ ଲାଗି। ଆର୍ ମାଛର୍ ରେସିପି ତ ମୁଇଁ ଛାଡ଼ି ଦେଇଥିନି, ଆର୍ ଆପଣମାନେ ଯଦି ନି ଦେଖି ବଏଲେ ମୋର୍ ଭିଡିଓକେ ଯାଇକରି ଦେଖିଦେବେ। ଆରୁ ଭିଡିଓରେ ଯଦି ନୂଆ ଥିବେ ବଏଲେ ସବସ୍କ୍ରାଇବ୍ ଟିକେ କରିଦେବେ। ଦେଖୁନ୍ ଫ୍ରେଣ୍ଡ, ଏଠାନେ ମୁଇଁ ଢାକିକରି ଛାଡ଼ିଦେନିନ। ଦେଖୁନ୍, ଏଠାନେ ଏଟା ଫୁଟିଗଲାନ ପାଏନ୍, ଆର୍ ମୁଇଁ ମସଲା ପାଏନ୍, ଆର୍ ଏଟା ମୁଇଁ ମାଛ୍ ଦେଇ ଦଉଛେଁ। ସବୁ ମାଛ୍କେ ପକେଇଦେମା, ଆର୍ ତାପରେ ଭଲ୍ କରି ମିକ୍ସ କରିଦେଇକରି ତାପରେ ଢାକିକରି ଫେର୍ ତାକେ ଛାଡ଼ିଦେମା। ଆପଣମାନେ କେନ୍ତା କରି ମାଛ ତରକାରୀ ରାନ୍ଧସନ୍ ଯେ କମେଣ୍ଟ ବକ୍ସରେ କମେଣ୍ଟ କରିବେ ମତେ। ଆର୍ ଏନ୍ତା କରି ରାନ୍ଧସନ୍ କି ଅଲଗା କେନ୍ତା କରିଛି? ମୁଇଁ ତ ସବୁବେଲେ ଏନ୍ତା କରି ଏକା ରାନ୍ଧସିଁ। ଦେଖୁନ୍, ଏଠାନେ ସବୁ ମାଛ୍ ଦେଇଦେନିନ, ଏଇଟା ଭଲ୍ କରି ମିକ୍ସ କରିଦଉଛେଁ। ତାପରେ ଏଟାକେ ଢାକି କରି ଛାଡ଼ିଦେମା ଆମେ। ଦେଖୁନ୍ ଫ୍ରେଣ୍ଡ, ଏଠାନେ ମୁଇଁ ଢାକି କରି ଛାଡ଼ି ଦଉଛେଁ। ଆରୁ 2 ମିନିଟ୍ ପରେ ଆପଣମାନଙ୍କୁ ଦେଖଉଛେଁ କେନ୍ତା ହେଇଛେ ମୋର୍ ମାଛ ତରକାରୀ ଯେ। ଦେଖୁନ୍, ଏଠାନେ ହେଇଗଲାନ, ପୁରା କେତେ ସୁନ୍ଦର୍ ହେଇଛେ। ତାପରେ ଏଥିରେ ଦେଇଦେମା ଆମେ ଧନିଆ ପତର୍। ଦେଖୁନ୍, ଏଠାନେ ମୁଇଁ ଏଟା ଦେଇ ଦଉଛେଁ ଧନିଆ ପତର୍। ଧନିଆ ପତର୍ ଦେଇ ଦେଇ ସାରଲେ ହେଇଗଲା ଆମର୍ ତରକାରୀ। ଦେଖୁନ୍, କେତେ ସୁନ୍ଦର୍ ହେଇଛେ ଆର୍ କେତେ ସୁନ୍ଦର୍ ଦିଶୁଛେ। ଯେତେ ସୁନ୍ଦର୍ ଦିଶୁଛେ, ସେତେ ଟେଷ୍ଟି ବି ଲାଗ୍ସି। ଆପଣମାନେ ଥରେ ଏନ୍ତା କରି ବନେଇ କରି ଖାଇ ଦେଖିବେ କେନ୍ତା ଲାଗ୍ସି ଯେ। ଆରୁ ଦେଖୁନ୍, ଏଠାନେ ଏଇଟା ସମସ୍ତେ ଖାଉଛନ୍। ଗୁଗୁଲ, ଗୁଗୁଲି ଆର୍ ତାର୍ ବାପା ଘର୍ ଖାଉଛନ୍। ରହୁଛେଁ, ବାଏ ବାଏ। କାଲି ଦେଖା ହେମା ନୂଆ ଭିଡିଓରେ। ଭିଡିଓକେ ଦେଖିଥିବାରୁ ବହୁତ ବହୁତ ଧନ୍ୟବାଦ।